ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କର ସ୍ୱାଗତ ଅଛେ ଆମର୍ ଇ ସମ୍ବଲପୁରୀ କୁକିଂ ଚ୍ୟାନେଲରେ। ବଡ଼ମାନକୁ ମୋର୍ ଜୁହାର ଆଉ ସାନମାନକୁ ମୋର୍ ବହୁତ ସାରା ପ୍ୟାର। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ଅଟାର କେକ୍, ଯେନ୍ଟା କି ଆମେ ବିନା ଚିନିର ବନାମା। ରେସିପି ଷ୍ଟାର୍ଟ କରବାର ଆଗରୁ ଗୁଟେ ରିକ୍ୱେଷ୍ଟ ଅଛେ, ଯଦି ଆପଣମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ଟେ ସିଓର କରିକିନା ଯିବେ, ଆଉ ଭଲ୍ ନାଇଁ ଲାଗଲେ ଡିସଲାଇକ୍ ବି କରିପାରବେ, କିଛି କଥା ନାଇଁ ଏଥିରେ। ଆମେ ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ମୁଇଁ ଇନ ନେଇଛେଁ ଗୁଟେ ବଡ଼୍ କଢ଼େଇଟେ, ଆର୍ ସେଥିରେ ମୁଇଁ ଏନ୍ତା ବାଲିକେ ଏନ୍ତା ସ୍ପ୍ରେଡ୍ କରିକିନା ଲଗେଇ ଦେଇଛେଁ। ଆଉ ଆମେ ଏଟାକେ ମିଡ଼ିୟମ୍ ଫ୍ଲେମ୍ରେ 10 ମିନିଟ୍ ଲାଗି ପ୍ରି ହିଟ୍ କର୍ମା। ଢାପିଦେମା ଆଉ ପ୍ରି ହିଟ୍ କରିଦେମା ଏଟାକେ 10 ମିନିଟ୍ ଲାଗି। ଆମେ ଓଭନ୍ରେ ଏଟାକେ ନାଇଁ ବନଉ, ତ ହେଥିର୍ ଲାଗି ଆମେ ଏଥିରେ ବନାମା। ତାର୍ପରେ ମୁଇଁ ଇନୁ ଗୁଟେ ନେଇଛେଁ କେକ୍ ଟିନ୍, ଆଉ ସେଥିରେ ମୁଇଁ ଦେଲି ଏଥିରେ ଟିକେ ବାଗିର୍ ତେଲ୍, ରିଫାଇନ୍ ତେଲ୍ ହଉ, ବଟର୍ ହଉ, ଘି ହଉ, ଆପଣ ପାଖେ ଯେନ୍ଟା ଅଛେ ସେଟା ଆପଣ ନେଇପାରବେ। ଆମେ ଏଟାକେ ଭଲ୍ସେ ଲଗେଇଦେମା। ଆଉ ଇନୁ ଦେମା ଆମେ ଅଟା, 2 ଚାମଚ ଦେଲି ମୁଇଁ ଅଟା ଏଥିରେ, ଆଉ ଏଟାକେ ଆମେ ଡଷ୍ଟିଂ କର୍ମା। ଡଷ୍ଟିଂ ଏନ୍ତା ହିସାବେ କର୍ମା ଯେନ୍ତା କି ଅଟାଟା ଗୁଟେ ଲେୟର୍ ବନିକିନା ରହିଯିବା ଆମର୍ କେକ୍ ଟିନ୍ରେ। ଇଟା ଆମର୍ ନନ୍ଷ୍ଟିକ୍ ବାଗିର୍ କାମ୍ ଦେବା, ଏଥିରେ ଆମର୍ କେକ୍ ଚିପକେ ନାଇଁ। ତ ମୁଇଁ ଇନ ଗୁଟେ ନେଲି ଗ୍ରେଟର୍, ଆଉ ଗ୍ରେଟର୍ରେ ଆମେ ଏଥିରେ ଇହାଦେ ଗୁଡ଼୍ ନେମା। ଗୁଡ଼୍ ମୁଇଁ ଗୁଟେ ପୁରା ବଡ଼୍ଟେ ମୁଢା ନେଇଛେଁ, ଆଉ ଏଟାକେ ଆମେ ପହଲା ଗ୍ରେଟ୍ କରିଦେମା। ଯଦି ଆପଣଙ୍କର୍ ଗୁଡ଼୍ ଆଘରୁ ପିଘଲିଛେ ତ କିଛି କଥା ନାଇଁ, ଆପଣ ହେନ୍ତା ବି ୟୁଜ୍ କରିପାରବେ। ତ ମୁଇଁ ହେଟା ଗ୍ରେଟ୍ କରି ସାରଲା ପରେ ମୁଇଁ ଇନ ଗୁଟେ ବାଉଲରେ ନେଲି ଗହମର ଅଟା, ଯେନ୍ଟା ଆମେ ନର୍ମାଲି ରୁଟି ବନାବାରେ ୟୁଜ୍ କରସୁଁ। ତ ହେଟା ମୁଇଁ 1 କପ୍ ନେଇଛେଁ। ଆଉ ଇନୁ ମୁଇଁ ହେଇ କପ୍ରେ ମାପିକିନା ନଉଛେଁ 3/4 କପ୍ ଗୁଡ଼୍। ତ ଆପଣମାନେ ହେ ହିସାବରେ ନାପିକିନା ହିଁ ନେବେ। କେକ୍ରେ ମେଜରମେଣ୍ଟଟା ହଉଛେ ସବକର୍ନୁ ମେନ୍। ତାର୍ପରେ ମୁଇଁ ଇନୁ ନେଇଛେଁ ତିନ୍ ଭାଗର୍ ଭାଗେ ତେଲ୍, ସେହି ଗିନାରେ ଆମେ ନେମା। ତ 1/3 କପ୍ ମୁଇଁ ଇନୁ ନେଇଛେଁ ତେଲ୍। ତାର୍ପରେ ଆମେ ସେହି ଗୁଡ଼୍କେ ଦେଇଦେମା ଏଥିରେ। ଆଉ ଏଟାକେ ଭଲ୍ସେ ଟିକେ ବିଟ୍ କର୍ମା। ଆପଣ ଚାହିଁଲେ ଚାମଚରେ ବି ଏଟାକେ କରିପାରବେ। ମୁଇଁ ଇନ ଗୁଟେ ସେ ୱିସ୍କର୍ରେ ନେଇଛେଁ। ଆଉ ଏଟାକେ ଭଲ୍ସେ ବିଟ୍ କର୍ମା। ତ ଆପଣମାନେ ଦେଖିପାରୁଥିବେ, ଏଇଟା ଟିକେ ବାଗିର୍ ଏଇଟା ପିଘଲି ଗଲାନ, ଟିକେ ଟାଇମ୍ ଲାଗ୍ବା ଏଇଟା। ତ ଆପଣମାନେ ସେ ହିସାବରେ ଟିକେ ପେସେନ୍ସ ରଖିକିନା କରବେ। ଆଉ ଏଟାକେ ଆମେ ଇହାଦେ ଅଟାରେ ଦେଇଦେମା ପୁରା। ଇ କେକ୍ଟା ଆମର୍ ଦେହି ଲାଗି ବି ବହୁତ ଭଲ୍ ଆଏ, କାଏଁଯେ କି ଏଥିରେ ମଇଦା ନାଇଁ ପଡ଼ବାର୍, ଚିନି ନାଇଁ ପଡ଼ବାର୍, ଆଉ ତେଲ୍ ବି ବହୁତ କମ୍ ହିସାବରେ ପଡୁଛେ। ତାର୍ପରେ ମୁଇଁ ଇନୁ ନେଇଛେଁ ସେହି କପ୍ରେ ନାପିକିନା ଅଧା କପ୍ ଗୁରସ୍। ଆପଣ ଯେନ୍ସି ବି ଘରର୍ ଗୁଟେ କପ୍ ୟା ଫିର୍ ଗୁଟେ ଗିନା, ଗ୍ଲାସ୍, କେନ୍ସିଟା ବି ଆପଣ ଗୁଟେ ନାପିକିନା ନେଇପାରବେ। ଯେନ୍ କ୍ୱାଣ୍ଟିଟିରେ ଆପଣ ବନାବାର୍ ଚାହୁଁଛନ୍, ସେ କ୍ୱାଣ୍ଟିଟିର ଆପଣ କେନ୍ସି ବି ଗୁଟେ କପ୍ ନାପିକିନା ନେଇଯାଉନ୍, ସେହି ହିସାବରେ ଆପଣ ସବୁକେ ମେଜରମେଣ୍ଟ କରି ପକାବେ। ତ ଆପଣମାନେ ଦେଖିପାରୁଥିବେ, ଏଇଟା ବହୁତ ହି ବଢ଼ିଆ ସେ ହେଇଗଲାନ। ତାର୍ପରେ ମୁଇଁ ଇନୁ ନେଇଗଲି ଅଧା ଚାମଚ ବେକିଂ ସୋଡ଼ା ଆଉ 1 ଚାମଚ ବେକିଂ ପାଉଡ଼ର। ତ ଆପଣମାନେ ଅଧା ଚାମଚ ବେକିଂ ସୋଡ଼ା ନେଲେ 1 ଚାମଚ ବେକିଂ ପାଉଡ଼ର ନେବେ। ଇତାର ମେଜରମେଣ୍ଟ ପୁରା ସେମ୍ ନାଇଁ ହେବାର୍ କଥା, ନା ତ ଭଲ୍ ନାଇଁ ବନେ। ତ ମୁଇଁ ଇନ ଅଲଗା ଗୁଟେ ଥି ନେଇଛେଁ, କାଁ ହେଲା ଯେ ସେଟା ମୋର୍ ଟିକେ ବଡ଼୍ ହେଇଯାଉଥିଲା। ତ ମୁଇଁ ଇନ ଟିକେ ଛୋଟ୍ଟା ନେଇଛେଁ, ଯେହେତୁ ଇଟା ଆମର୍ ଟିକେ ଫୁଲିକିନା ବନବା। ତ ମୁଇଁ ଇନୁ ଆମର୍ ବ୍ୟାଟର୍କେ ଦେଇଦେଲି, ସେ ହିସାବରେ ହିଁ ମୁଇଁ ତାକେ ବି ଭଲ୍ସେ କୋଟିଂ କରିଦେଇଥିଲି ଅଟାରେ। ତାର୍ପରେ ମୁଇଁ ଇନୁ ତାର୍ ଉପରେ ଦେଇଦେଲି ଟିକେ ବାଗିର୍ ମଗଜ୍। ମଗଜ୍ ମଞ୍ଜି ଆପଣ ଦେବାର୍ ଚାହିଁବେ ବେଲେ ଦେଇପାରବେ। ତାର୍ପରେ ମୁଇଁ ଇନୁ ଟିକେ ଦେଇଦେଲି ବାଦାମ, ଟିକେ ବାଗିର୍ ଦେଇଦେମା ଏଥିରେ କିସମିସ୍। ଆପଣ ଯେନ୍ ବି ଡ୍ରାଏ ଫ୍ରୁଟ୍ ପସନ୍ଦ ଲାଗ୍ବା ଆପଣମାନଙ୍କୁ ଦେଇପାରବେ। ତାର୍ପରେ ମୁଇଁ ଇନୁ ଟିକେ ଦେଇଦେମି ରାଶି। ଇଟା ଦେଲେ ବହୁତ ହି ତାର୍ ଟେଷ୍ଟ ବହୁତ ହି ଏନହାନ୍ସ ହେସି। ତ ମୁଇଁ ଇଟା ବି ଟିକେ ଦେଇଦେଲି ଏଥିରେ। ଆଉ ଏଟାକେ ଆମେ ଟିକେ ଚାମଚରେ ଏନ୍ତା ଦବେଇ ଦେମା, ଯେହେତୁ ଇଟା ଟିକେ ଭିତରକେ ପଲେଇ ଯିବା, ବାହାରବା ନାଇଁ ଇଟା ଯେନ୍ତା ଆମର୍। କେକ୍ର ବ୍ୟାଟର୍ ବନାଲା ଭିତରେ ଆମର୍ କଢ଼େଇଟା ବି ପ୍ରିହିଟ୍ ହେଇଗଲାନ 10 ମିନିଟ୍ ଲାଗି। ତ ଆମକୁ ଏଥିରେ ଗୁଟେ ରଖବାର୍ ଅଛେ ରିଙ୍ଗଟେ, ୟା ଫିର୍ ଆପଣମାନେ ଯଦି ରିଙ୍ଗ ନାଇନ ତ ଆପଣ ଗୁଟେ ଗିନାକେ ଉଲ୍ଟା କରିକିନା ବି ରଖିପାରବେ। ତାର୍ପରେ ଆମେ ଏଟାକେ ରଖମା ଆମର୍ କେକ୍କେ। ତାର୍ପରେ ଆମେ ଏଟାକେ ଢାପିକିନା 45 ମିନିଟ୍ ଲାଗି ମିଡ଼ିୟମ୍ ଫ୍ଲେମ୍ରେ ବେକ୍ କର୍ମା ଏଟାକେ। ଆମେ ଏଟାକେ ବିଲକୁଲ ବି ହାଇ ଫ୍ଲେମ୍ରେ ନାଇଁ କରୁ। ଆଉ ଏଟାକେ ଆମେ ଗ୍ୟାସ୍ ଯେନ୍ତା ବାହାରବା ନାଇଁ, ସେ ହିସାବରେ ଗୁଟେ ଢାକନଟେ ଢାପମା। ତ ଆପଣମାନେ ଦେଖିପାରୁଥିବେ, 45 ମିନିଟ୍ ପରେ ଏଟା ପୁରା କେକ୍ ଫୁଲିକିନା ଡବଲ୍ ହେଇସାରିଛେ। ତ ଆମେ ଗୁଟେ ଏନ୍ତା ପିନ୍ ଦେଇକିନା ୟା ଫିର୍ ଗୁଟେ ଚକୁ, ଚାମଚ କିଛି ବି ଆମେ ଢୁକେଇକିନା ଦେଖମା ଯେ ଯଦି କେକ୍ର ବ୍ୟାଟର୍ଟା ଲାଗୁଥିବା ତ ଆମେ ଆଉ ଟିକେ ବେକ୍ କର୍ମା ଏଟାକେ 5 ମିନିଟ୍ ଲାଗି। ଆଉ ଯଦି ନାଇଁ ଲାଗୁଥିବା ତ ହେଟା ପୁରା ପରଫେକ୍ଟ ବନି ସାରିଛେ। ତାର୍ ପରେ ଆମେ ଇଟାକେ ବାହାର କରିକିନା ରଖମା, ଅଧା ଘଣ୍ଟା ଲାଗି ବାହାରେ ରଖିଦେମା, ଯେନ୍ତା କି ସେଟା ଟିକେ ଥଣ୍ଡା ହେଇଯିବା। ତାର୍ ପରେ ଥଣ୍ଡା ହେଲା ପରେ ଆମେ ଇଟାକେ ଚକୁରେ ଟିକେ ସ୍କ୍ରାପ୍ କରିଦେମା ସାଇଡ଼୍ରେ। ଆଉ ତାର୍ ପରେ ଗୁଟେ ପ୍ଲେଟ୍ରେ ଏନ୍ତା ଉଲ୍ଟେଇ ଦେମା ଇଟାକେ। ବହୁତ ହି ଆସାନୀ ସେ ଇଟା ବାହାରି ଯାଏସି, ବିଲକୁଲ ବି ଲଟକେ ନାଇଁ। ଆଉ ଉପରୁ ଟିକେ ବାକି ଡ୍ୟାବ୍ କରିଦେମା, ଯେନ୍ତା କି ଇଟା ବାହାରି ଯିବା। ତ ଆପଣମାନେ ଦେଖିପାରୁଥିବେ, ବହୁତ ହି ବଢ଼ିଆ ସେ ଇଟା ବାହାରି ଗଲା, କିଛି ପ୍ରୋବ୍ଲେମ୍ ନାଇଁ ଆସଲା। ଗୁଟେ ଗୁଟେ କେକ୍ ଲଟକି ବି ଯାଏସି, ଲେକିନ୍ ଇଟା ବିଲକୁଲ ବି ନାଇଁ ଲଟକେ। ଇଟା ଫର୍ଷ୍ଟ ଟାଇମ୍ରେ ହିଁ ଆପଣମାନଙ୍କର ପରଫେକ୍ଟ କେକ୍ ବନିକିନା ରେଡ଼ି ହେଇଯିବା। ତ ଆପଣମାନେ ଇତାର ଟେକ୍ସଚର୍ ବି ଦେଖିପାରୁଥିବେ, ଏକଦମ ବହୁତ ହି ପରଫେକ୍ଟଲି କୁକ୍ ହେଇଛେ ଇଟା। ଆଉ ଇତାର ସ୍ପଞ୍ଜିନେସ୍ ତ ଆପଣମାନେ ଦେଖି ହିଁ ପାରୁଥିବେ। କେକ୍ଟା ଆମର ବହୁତ ହି ସ୍ପଞ୍ଜି ବନିକିନା ରେଡ଼ି ହେଇଛେ, ଆଉ ବହୁତ ହି ସଫ୍ଟ ଥିଲା ଖାଇବାର୍ ଲାଗି, ଆଉ ବହୁତ ହି ଟେଷ୍ଟି ଥିଲା। ଚିନି ଦେଲେ ପଛେ ଏତେ ଟେଷ୍ଟ ନାଇଁ ଲାଗେ, ଯେତେ ଆମର ଗୁଡ଼ରେ ଟେଷ୍ଟ ଲାଗୁଛେ। ତ ମୁଇଁ ଇଟାକେ ଆପଣଙ୍କୁ କାଟିକିନା ଦେଖଉଛେ, ଇତାର ଭିତରର ଟେକ୍ସଚର୍। ଭିତରୁ ବି ଇଟା ଦେଖିପାରୁଥିବେ, ଇଟା କେତେ ଜାଲିଦାର ବନିଛେ। ଆଉ ଏଥିରୁ ହିଁ ଜଣା ପଡ଼୍ସି ଆମର କେକ୍ କେତେ ବଢ଼ିଆ ବେକ୍ ହେଇଛେ। ଆପଣମାନେ ଦେଖିପାରୁଥିବେ ତାର ସ୍ପଞ୍ଜିନେସ୍। ତ ଯଦି ଆପଣମାନଙ୍କୁ ମୋର ଇ ଭିଡ଼ିଓଟା ପସନ୍ଦ ଲାଗଲା, ତ ପ୍ଲିଜ୍ ମୋର ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆଉ ଆମର ଇ ସମ୍ବଲପୁରୀ କୁକିଂ ଚ୍ୟାନେଲ୍କେ ଯେତେ ହେବା ସେୟାର କରୁନ୍, ଆଉ ସବସ୍କ୍ରାଇବ୍ କରବାର ବିଲକୁଲ ବି ନାଇଁ ଭୁଲବେ। ଯଦି ଭିଡ଼ିଓ ଭଲ୍ ଲାଗଲା, ତ ଗୁଟେ ଲାଇକ୍ କରବେ। ଫିର୍ ଭେଟ୍ ହେମା ଆଉ ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ତବ ତକ୍ ଲାଗି ଗୁଡ୍ ବାଏ, ଜୟ ମା ସମଲେଇ।